ନଣନ୍ଦ ନାହାନ୍ତି ସଙ୍ଗେ। ଫିଲ୍ମ କରୁଛେ। ଇ ମାଇ ତା ଶାଶୁ ନଣନ୍ଦ ନାହାନ୍ତି ସଙ୍ଗେ। ଆଗୋ ଇ ରାଧାକୁ ଭେଟିଲେ କାନ୍ତ ଯୁଗେ ମା, ଓହୋ। ଦେଖି ରାଧିକା ଚଞ୍ଚଳ, ଆଗୋ ଧରି ଦୁତି କରମାନି ନିଜ ପୁରା। ପୁରା। ସଜନୀ ମୋ ସଖୀରେ କୁଳି ମତେ ବିଜେ କର। ମା, ବହୁତ ଦିନ ପରେ ତମର ମୋର ଭେଟ ସାକ୍ଷାତ ନା ହେଲେ। ଏ ମା, ଏନ୍ତି ନାଇଁ କରବ ନୁ ମକର, ମତେ ୱାଇନ ନାଇଁ ଲାଗେ। ଜୁଜେ ଦଉଛନ୍ ତ। ହଏ, ମୁଇଁ ତ ଚମକୁଛେ ତତେ। ଇହାଦେ ଆମର୍ ଲକ୍ଷ୍ମୀ ପୂଜା କଲା, ଆମର୍ ଗଣେଶ ପୂଜା କଲା, ଆମର୍ ବିଶ୍ୱକର୍ମା ପୂଜା କଲା। ବିଶ୍ୱକର୍ମା ପୂଜାରେ କେତେ ଭଗବାନକେ ନିଶୁ। ତେନକେ ଇହାଦେ ଦୁର୍ଗା ପୂଜା କଲା, ଲକ୍ଷ୍ମୀ ପୂଜା କଲା, ସବୁ ପୂଜା କଲା। ଇହାଦେ ଆମର୍ ଇ କାଁ କାଁ ନୁଗୋ, ଦୈତାରୀ ମୁଡ଼ାନେ ମନ୍ଦିର ପ୍ରତିଷ୍ଠା ହଉଛେ ବୋଲି ମୋର୍ ମକରକେ ଭେଟନୁ ଇ ଫିଲ୍ଡ ପଡ଼ିଆନେ ବୋଲି କରି ହଟେ ହଟେ। ଏ ଛି, ଛି, ଛି। ନାଇଁ ତ ତୁଇ ମିଲାବୁ, ସେ ମିଲଉଛେ। ଆରେ ମୋର୍ କିଆ ଫୁଲର କହର, ଇ ଚମକଟା ମଲି ଫୁଲର ମନ୍ଦାର ମକର ବଉଲ। ଆରେ ଚାଲ ବୁଲି ଯିବା ହରିଶଙ୍କର। ମାଇନୁ ପାଖେ ପଡ଼ସି କାଁ ଯେ? ଆଟା ଆମର ଡିଷ୍ଟ୍ରିକ୍ଟରେ ରହିଲାନ। ମତେ କାହାକେ ନେଲେ ନାଇଁ ନେବ, ମତେ ଆର୍ ମାଷ୍ଟରକେ ନେଇ କରି ଯିବ। ନାଇଁ, ନାଇଁ, ଗୋପପୁର, ବୃନ୍ଦାବନ ସବୁ ବୁଲି କରି ମୁଁ 61 ହେଇଗଲାନ। ହେ ଚାଲ ବୁଲି ଯିମା ହରିଶଙ୍କର। ହେ ହରିଶଙ୍କର ବାବାକେ ଜୁହାର ହୋ ସାଙ୍ଗ, କେଡ଼େ ସୁନ୍ଦର। ଇ ପାହାଡ଼ ଉପରେ ପାଏନ୍ ବୁହେ ଝର ଝର ହୋ ସାଙ୍ଗ, କେଡ଼େ ସୁନ୍ଦର। ଏ କିଆ ଫୁଲର କହର, ଏ ହେ, ରାଗ ଲାଗି ଯା, ଦୁର୍ଗୁତି ଯା, କୁହିନି ମାରଲେ ଏନ୍ତା ମଜା, ଟିପ ଟାପ କରି ବାଜଲା ବଜା, ଆର୍ ମନୋଜ ସୁପ୍ରିୟା ମହାଜୀ ରାଜା। ହେ ସମକଟା ମଲି ଫୁଲର ମନ୍ଦାର ମକର ବଉଲ କହର। ଆରେ ଚାଲ ବୁଲି ଯିମା ହରିଶଙ୍କର, ଚାଲ ବୁଲି ଯିମା ହରିଶଙ୍କର, ହରିଶଙ୍କର ବାବାକେ ଜୁହାର ହୋ ସାଙ୍ଗ, କେଡ଼େ ସୁନ୍ଦର। ପାହାଡ଼ ଉପରେ ପାଏନ୍ ଝର ଝର ହୋ ସାଙ୍ଗ, କେଡ଼େ ସୁନ୍ଦର। ମକରଲା। ଆରେ ଇ କେନ୍ ପାହାଡ଼ ଉପରେ ପାଏନ୍ ଝରୁ ଅଛେ, କେହି ନ ପାରୁଛନ୍ ଜାନି। ମକର ହୋ, କେହି ନ ପାରୁଛନ୍ ଜାନି। ଏ ମା, କେନ୍ ପାହାଡ଼ ଉପରେ ପାଏନ୍ ଝରୁ ଅଛେ, କେହି ନ ପାରୁଛନ୍ ଜାନି। ମକର ହୋ, କେହି ନ ପାରୁଛନ୍ ଜାନି। ଆଗୋ କାଲି ଝିନ୍ ଝିନ୍ କାକର ବେନ୍ ପାନିକେ ଦେଖଲେ ଲାଗ୍ସି। ହାଫୁସ୍, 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 ହାଫୁସ୍। ଗୁଟେ ଗାଧି ଦେ। ଭାଇ, ଭାଇ। ହଏ, ହଏ, ଆମେ ତ ଅଛୁ, ଇହାଦେ ଦୈତାରୀ ମୁଣ୍ଡାତି। ଇନୁ ଆର୍ କମ ସେ କମ 50-60 କିଲୋମିଟର ହେବା। ହରିଶଙ୍କର, କାଲକେ ଯିମୁ। ହରିଶଙ୍କର ରଢ଼ି କରି ଆନତି ଦୁସରା ଏରିଆ, କାଲକେ ପ୍ରୋଗ୍ରାମ ଅଛେ, କାଲକେ ଯିମୁ। ହେ, ମୁଇଁ ତ ହେ ହରିଶଙ୍କର କଲାପାଣି ସୁନ୍ଦର ଦିଶୁଛେ, ବୁଲି କରି ପଲେଇ ଆସମା ବୋଲୁଛେ। ହଁ। ହେ, କାହିଁ ଅଛେ ହରିଶଙ୍କର, କାହିଁ ଅଛେ ଦୈତାରୀ ମୁଣ୍ଡା? କେତେ ଦୂର ଇହାଦେ ଇନ ପାଏନ୍ ଗାଧିବ? ତମେ କଲାପାନି ବେଲାକେ ମୋର୍ ଜୀବନ ସୁହାନି ଗଲା ଯେ ମକର 4 ତ ବାଜଲା ନା, ବନିଆର ତିନେ ଖାଟା ଅଟା ଥି ରୋକେ ହି ଦେନି। ଯେ ଆମରି ଇ ଦୈତାରୀ ମୁଣ୍ଡା ନେ ରୋକେ ଲୁକି ସବୁଦିନ ରୋକେ। ଆମେ ସବୁଦିନ ନମା 4 ବାଜଲେ। ଆଗୋ ଇ କାଲି ଝିମ୍ ଝିମ୍ କାକର ପେନ୍ ପାନି କେତେ ଖେଳେ ଲାଗ୍ସି। ଲାଗେ, ଲାଗେ, ଲାଗେ। ଯେତେ ନାଚିବେ କି ଗାଏଲେ ମକର, ଯେତେ ନାଚିବେ କି ଗାଧେଲେ ମକର, ଆଗୋ ନାଇଁ ଲାଗେ ପାନି କାକର ହୋ ସାଙ୍ଗ କେଡ଼େ ସୁନ୍ଦର। ଏ ପାହାଡ଼ ଉପରେ ପାନି ବୁହେ ଝର ଝର ହୋ ସାଙ୍ଗ କେଡ଼େ ସୁନ୍ଦର। ନାଇଁ, ନାଇଁ, ଇ ତମେ ବାଇରି ଉପକସ ମନୁଷ ପିଲା ଲେଖେ ଆସଲ। ନାଇଁ ଗୋ। ମଧୁବନ। ଇ ଆମର ଇ ଧନୁଯାତ୍ରା ଉପଲକ୍ଷେ ଇ ତୋକେ ଦେବତା ଦୁବତି ଚଢ଼ୁଥିଲା। ନାଇଁ, ଇଟା, ଇ ନଚା ତୁଇ ସୋର୍ ନାଇଁ ପାଇଲୁ। ଇଟା ବିହା ବହି କଲେ ରେ ମନ ମୁଦା ଟିକେ ପିଲେ ଏନ୍ତା ନାଚସନ୍। ମକର ନ, ବାକି କଥା ଛାଡ଼ ମକର। ଏତେ ରାତି ଦେଖ ତ ତମେ ଆମ ଘରକୁ ଆସିଛ ଯେ ଇଟା ନୀତି କେଁ? ଇ କଥା ଶୁନ ଗୋ। ତାର ମାନେ ତମର ଘରକେ କିହେ ନାଇଁ ଆସନ୍ ରାତି? ଏତେ ରାତି ଆମ ଘରକୁ ଆସବାର ସାହସ ନାଇଁ ନ, ତମେ କେନ୍ତା ଆସଲ? କେନ୍ତା ଘରକେ ସମିଦେଲି ନ? ଏ, ଆର ଘରକେ ଯାଇଥିଲି। ଫଟୋ ଗୋଟେ ଦେଖେ ମଗାଉନୁ, ଆତେ ଅଛି। ଯେ କହେମି କେଁ? ଏ, ଏଡ଼ା, କଥାବାର୍ତ୍ତା ବଲେ କେନ ପଲା, ପଇସା ଫକଟ। କାଣା ଠୁସୁ ଫୁସୁ ରହିଛୁ? ନାଇଁ, ନାଇଁ। ତମର ଘରେ କିଏ କିଏ ଅଛନ୍? ଏତେ ରାତି କିଏ ଥିବା ଲୋ? ମୋର ଗୁଟେ ବୋଲି ନନ୍ଦ ତ, ହେ ବାଇରି ମାଇଜିର କଥା ଛାଡ଼। ମୋର ନନ୍ଦର କଥା କହ ବୋଇଲେ ଭାରି କିଚକିଚା ଲୋ। ମା, ଇ ତମର ନନୀ ଗୁଟେ ମରିଗଲା ବୋଇଲେ ଯେ? କିଏ କହିଲା? ଯା, ଇ ଗାଁ ଲୋକ ଆସିନେ ସାରବା ପୂର୍ବରୁ ସକାଲେ ରାଧା ନନୀ ମରିଗଲା, ମରିଗଲା ବୋଲେ। ମରିଗଲା ବୋଲା କି ନାଇଁ, ନେ ମୋର୍ ବାହାରେ ପଇସା ବଇନୁ ଆମେ। ହେ, ଅଛେ, ଛୁଟି ନେ ଅଛେ। କହିଦେ, କହିଦେ। ଆଗୋ ଇ ଦୁତିକା ବଇଲେ ଶୁଣ ଲୋ ସହି, ଇ ଗୁପତର କଥା ଏ କହୁଛି ମୁହିଁ। ଆଗୋ ଇ କଲେ କଲେ କହ ମୋର କାନ୍ତନେ ଘାଏ କହ। ଇ ମା, ଇ ମତେ ପେଶିଛନ୍ତି ନନ୍ଦ, କାନ୍ତଲେ ଲଗେଇ କରି କହେମି। ହଁ। ଆଗୋ ଇ ମତେ ପେଶିଛନ୍ତି ମା, ଇ ନନ୍ଦ ନନ୍ଦନ। ଇ ମା, ଇ ପିଲା ପଠେଇଛନ୍। ପିଲା ଛୁଆ ଅଛନ୍ କାଏଁ ନା? ଛୁଆ? ନାଇଁ ନା, ଏଠି ଅଛି। ଇ ପିଲା ମତେ ମନେ ପକଉଛନ୍? ହଁ। ଇ ମା, ଇ ତୁମଠାରେ ତାଙ୍କର ବଲିଛି ମନ ଯେ ସତ୍ୟ ପୁରୁଷଙ୍କର ବର। ଆଗୋ ହେ କୃଷ୍ଣଚନ୍ଦ୍ର ସାଙ୍ଗେ ବିହରିବ ରଙ୍ଗେ। ଆଗୋ ଇ କୃଷ୍ଣଚନ୍ଦ୍ର ସାଙ୍ଗେ ମା ବିହରିବ ରଙ୍ଗେ। କାଣା, କାଣା? ବିହରିବ ବୋଇଲା। ଇ ଧାନ ଚଉଲ ସବୁ ସରଲା କି ତ ଆଜ୍ଞା ମାନେ ଆମକୁ ଡାକିଛନ୍। ଏ ମା, ଇହାଦେ ପିଲା ଘରେ ବିହିଡୁଛନ୍। ଏବେ ଗାଲିଆ କରୁଛନ୍ ପିଲା ଘରେ, ବିହିଡବ। କାଣା କି ବିହିଡୁଛନ୍ ଏଟା? ବିହିଡବ ବୋଇଲେ ଆମର ଆଡ଼େ ନୂଆ ନୂଆ ବିହା ସିହା ହେଲେ ବିହିଡସନ୍। ଏଇ, ହଇ, ହଇ, ଯାହା କହେବ ସିଧା ସିଧା କହ, ବିହିଡା ବୋଲି ମତେ ଏଟା ବୁଲି ଯାସନ୍ ଗାଡ଼ି ତି। ହେନ୍ତା ହେ। ଆଗୋ ଇ କୃଷ୍ଣଚନ୍ଦ୍ର ସାଙ୍ଗେ ମା ବିହା ହେବ ରଙ୍ଗେ। କିଏ? ତମକେ ତ କହୁଛି। ବେଶର୍ମି ଲେଖେ କଥା ହଉଛ ରେ ଭାଇ ଖାଇ। ଏଟା କେନ୍ତା ବିହା ହେବ ସଙ୍ଗେ କହୁଛନ୍। ତମେ ନାଇଁ ଜାଣି ମୁଇଁ ବିବାହିତ ସ୍ତ୍ରୀ ବୋଲି? ବିହା ହେଲା ଲୋ, ବିହା ନାଇଁ ହେବା ନା। ଆଗୋ ହେ କୃଷ୍ଣଚନ୍ଦ୍ର ସାଙ୍ଗେ ମା ବିହା ହେବ ରଙ୍ଗେ ସଜନୀ ଲୋ। ତ ପୂର୍ବ ଭାଗ୍ୟ ଥିଲା ତୋହର। ତ ମୁଇଁ କିଛି କଥା ନାଇଁ କହ ବୋଲି ତମେ ମତେ ଯାହା ପାରିଲେ ତାହା କହବ। ନେଇ ଗଲେ ନେଇ ଯେତୁ ଗୋ ମୋର୍ ମା। ସୋନା କେନ୍ତା ମଲକଉଛୁ ଯେ? କେନ୍ତା ମଲକଉଛୁ? ଦେ, ଦେ। ଇ କଥା କହବା ଲାଗି ମୋର୍ ଘରକେ ଆସିଛେ। ଇ କଥା ମୁଇଁ କହବା ଲାଗି ଆସିଛେ। ଆଉ କିଛି କଥା ବି ନୁହେଁ। ଇ କଥା। ଆର୍ କିଛି କଥା ବି ନୁହେଁ। ଇ କଥା। ଆଗୋ ରାଧିକା ବୋଇଲେ ବାଇକି ହେଲୁ, ଏ ମା, ଏ ପାପ ଚରିତ୍ର କାହିଁ ଶିଖିଲୁ? ୟା ମା, ଶିଖିଲୁ, ୟା ମା, ଶିଖିଲୁ, ୟା ଶିଖିଲୁ, ୟା। ନାଇଁ ଗୋ, ଇଟା କେନ୍ତା କରି ପାପ କଥା ହେଲା? ଭଲ୍ କଥା। ଆରେ ମା, ପରର ପିଲା, ପରର ଟୁକେଲ ଭଗବାନ ଛାତି ତଲେ ଲେଖି ଦେଇଛେ। ଆଗୋ ହେ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ଦେଖ, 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 ଇଟା ଗୋଲ୍ ଲାଗବା ନା ଜିନିଷ। ନିଜର ଭଞ୍ଜା ହେ ପିଲା, ଜାଣିଛ? ତାର ସୁଖେ ମାନିଆ ଭଣଜା। ଏ ତୋର ଜଙ୍ଗ ବିଟା ପିଲା। ହେଁ? ତୋର ହାତ ଧରା ପିଲା, ତୋର ଗୋଧାଲା ପିଲା, ତୋର ଦେଖଲାଟା, ତୋର ହାଁ କଲାଟା, ତୋର ହୁଁ କଲାଟା, ତୋର ହୁଁ କଲାଟା। ଏ ପ୍ରଭୁ ରାମ, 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 ରାମ। ପମ୍, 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 ପମ୍। ଆରେ ଯଦି ବି ମୁଇଁ ଯାକବି ନିଆକେ ନାଇଁ କ୍ୟା ଗୋ? ଇ ଭଞ୍ଜା ବୋଲୁଛେ ଯେ ଅନ୍ୟାୟ କଲା। दिल लगी गधी तो परी क्या चीज है? चीज है ବୋଇଲା। ହଁ, ପଇସା ଦେନା ପୁତା, ତପ ଚାହା ଫୁଟେ ବି ନାଇଁ ମିଲନା। ଆରେ प्यार नहीं करना तो घुट घुट के क्यों मरना? ଇ ତାଙ୍କର ନାମେ କହି ନାଇଁ ପାଉ ଲଜ୍ଜା ଯେ ତୁ ଅଟେ ବଡ଼େ ସିଆନି। ଏ ମା, ନ ଜାଣି କହ୍ନେଇ ଗୋ କହିଥିବେ ପୁଣି। ଛୁଆ ଲୋକ କହୁନ୍ କହୁନ୍ କହିବି। ଛୁଆ ଲୋକ। ଇ ତମକୁ ତ ବୁଢ଼ୀ ମେହେଚେ କେ ଲାଜ ଲାଗବାର କଥା, ଧେଇଁ ଆସିଛ ଭାଇ ଖଇ। ଏ କାଁ ଗାଁ ଗୋ? ଦୈତାରୀ। ଦୈତାରୀ ମୁଣ୍ଡା। ଇ ଦୈତାରୀ ମୁଣ୍ଡା ତି କମ ସେ କମ ବି ହଁ, 100 ଉପରେ ହେବେ ନେ। ଆଚ୍ଛା, 200 ଅଛନ୍, ବସିଛନ୍, ସବ୍ ସୁନ୍ଦର ପ୍ରକାରେ ନାଁ ଲାଗୁଛନ୍। ଇ ଲୋକ୍ କେ ପଚରେଇ ଦେ। କିଏ ଯଦି ମତେ ବୁଢ଼ୀ ମେହେଜି ବୋଲିଦେବା, ମୁଇଁ ତାର୍ ରାସ୍ତାରେ ଯେ ସବ୍ ତାର୍ ସଙ୍ଗେ ଧାଙ୍ଗରି ହଉଛେ। ଭାଇ, ଭାଇ। ମୁଇଁ ଦି ପିଲାର ମା କାଇଁ ହେଇଛେ? ଆସଲା ବେଲନୁ ମୁ କେ ମୁ, ମୁ କେ ମୁ ଠ। ଏ ମା, ନ ଜାଣି କହ୍ନେଇ ଗୋ କହିଥିବେ ପୁଣି ଦୂତୀକେ ଗୋ। ତୋର ତ ମନେ ନି କର ବୋଲି ଜାନ। ମକର ସାଙ୍ଗ ଆସଲେ ଯେ ମୁଇଁ ଭଲ୍ କଥା ପଦେ ହେମାରେ ବୋଲି କରି ହେତେ ଦିନ ପରେ ଆଉ କେତେ ଆଶ କରିଛେଁ। ଯେ ମୁଇଁ ଇଟା ଖରାପ କଥା କହୁଛେଁ? ଘର ପେବ, ପିଲା ପେବ, ଛୁଆ ପେବ, ଜମିନ ପେବ, ଚୁପ୍! ଗାଡ଼ି ପେବ। ୟା ଚାରଟା ଗାଡ଼ି ରଖିଛେ, ଆର୍ ବିହା କେନ୍ ପଚରୁଛେ ଗାଏ? ଭାଇ, ଖାଇ। ଶାସ୍ତ୍ରରେ କବି କାଁ ବୋଲି ଲେଖି? କାଁ ବୋଲି ଲେଖି? ରୁଚୁ ରୁଚୁ ଖାଅ ପିତା, ହଁ। ଜାଣ ନ ଜାଣ ପଢ଼ ଗୀତା। ହଁ, ହଁ, ହଁ। ଲୋକ୍ ବୁଢ଼ା ବୁଢ଼ୀ ହେଲେ ଭାଗବତ ଗୀତା ଘରେ ଘରେ। ଆରେ, ଇଟା ମୁଇଁ ଇଂଲିଶ ଥି କଥା କହୁଛେଁ। ଖାଇବୁ, ପିଇବୁ, ଚଲବୁ ରେ ବୁଆ ବୋଲଛେ ଯେ। ଇ ବୁଢ଼ୀ ହେଲା କେ 30ଟା ଗଜରା ଖୁଚି ହଉଛ। ମୋର ଗୁସିଆର ଧର୍ମେ। ଗାଁ ଗାଁ ବୁଲି ଜାଣୁଛ? ଇନର କଥା ସିନା କରୁଛ? ମୁଇଁ କହେମି କେଁ? ମେଁ ପରା ଢେଲି ଆଁଖି। ବଲ୍ ଖନେ ନେନା ରେ। ମତେ ଢେଲି। ତୋର ବାରି। ଖବରଦାର ଥିବ ମତେ ବାଖ। ଇ ଆମର ଦୈତାରୀ ମୁଣ୍ଡା ଗାଁ ତି ମୁଇଁ 8 ବର୍ଷ ହେଲା କଟୁଛେ। ହଁ। ଇହାଦେ କହେଲେ ଯେ ଧନୁଯାତ୍ରା ଗୁଟେ ହେଲେ, ହେଁ ଗୋ। ଏତେ ଭିଡ଼ ଭିତରେ ମୁଇଁ ସମସ୍ତଙ୍କୁ ଲୋକ ବାକ୍କେ ଡାକିଥିଲି ଯେ ଇ ଭାଇ ଖାଇ ମୋର୍ ଘରକେ ଆସିକରି ହେନ୍ତା କଥା କହେବେ। ଏଡ଼େ ବଡ଼, ଏଡ଼େ ବଡ଼। ଇ ଗାଁ ଲୋକେ ପଚର, ହଁ। ରାଧାର ଗୁଣ ଚଲନ କେନ୍ତା, ହଁ। ରାଧାର ଚଲନ ବ୍ୟବହାର କେନ୍ତା, ସମସ୍ତେ ଗୁଟେ କଥା କହେବେ। ମୋର୍ ବି ତ ଚଲନ ଅଛେ ନା। ବିନ୍ ଚଲନ। ସମସ୍ତଙ୍କୁ ପଚର ରାଧା କେନ୍ତା ଦିଶସନ୍ ବୋଲିକରି। କାଁ ବୋଲବି? ମା, ରାଧାର ଗୁଣ ଚଲନ କଥା ତ ତଲେ ରଖି ଦେଇଥ। ହଁ। ଆଖି ଗୁଟେ ଦେଖବ ବୋଇଲେ ଦୁଇଟା ଆଖି ପଦ୍ମ ଫୁଲ ପରି ଆଖି। ଏ ଦେ ଦେ ଦେ। ପଦ୍ମ ଆଖି ବୋଲସନ୍ ଗୋ। ଆଗୋ, ତମର ଦୈତାରୀ ମୁଣ୍ଡାର ପଦ୍ମ ଆଖି, ଏ ଦେ, 8 ବରଷ ହେଲା ପରେ ତମର ଗାଁ ତି ଠକୁଛି। ଦେଖ, ଦିଶୁଛେ କାଏଁ? ଆଗୋ, ଏ ବୁଆସେନ ମନ ଦେଖ ଗୋ। ସବ୍ ମୁନୁଷ ପିଲାମାନେ ତମକୁ ନି ଦିଶବା? ଯାଇ ଓଲ୍ଲା ମୁଡ଼ି ବିଛତ ଯେ। ଥଣ୍ଡା ଲାଗୁଛି ଟିକେ ଟିକେ। ହେନ୍ତା ହେ। ଆଗୋ ଦେଖ ଗୋ, ଆଗୋ ନନୀ ମାନେ। ଏଇଟା ବି ନା। ମୁନୁଷ ପିଲାମାନେ ଭାଇ ଖାଇ ଇଆଡ଼େ। ବାବୁ ଲୋକ ଆଜ୍ଞା। ହଁ, ଦେଖ ତମର ଦୈତାରୀ ମୁଣ୍ଡା ପଦ୍ମ ଆଖି। ସକାଲେ ବାସି ବୁସା ଖାଇବ, ଠିକ୍ 4 ବାଜଲା ନ ସକାଲେ ଗିଜରି କରି ଫୁଟବା। ଫୁଲ ଟୋଲି ଯିବ ପଦ୍ମ ଆଖି। ଅଗରବତୀ, ପେନ୍ ପୁନା, ବାସି ବୁସା ସୁନ୍ଦର ପ୍ରକାରେ ଖାଇବ। ଆରୁ ଠିକ୍ ଅଲୁଆ ଚଉଲ, ଅଗରବତୀ, ସିନ୍ଦୁର ଧରବାର ଫୁଲ ଟୋଲି ଯିବା ଦେ। ପେନ୍ ଭିଜି ଯିବା, ନାଇଁ ଭିଜବା କେଁ, ଏତ୍କି ଦୂର ନାଇଁ କଲି। ଖବଲ, ଖବଲ। କାଣା କି ଖବଲ, ଖବଲ? ଇ ପେନ୍ ଭିତରେ ସେ ସଲ ସଲ ଯିବ। ଆଦରି ହେଲେ ତ ଗୋଡ଼ ଖବଲ କରବା ନା। ଖବଲ, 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 ଖବଲ। ପାସ୍କେ ଯଦି ପହଞ୍ଚଲ, ଅଗରବତୀକେ ଜଲେଇ ଦେବ ନା, ହାସି। ନାଇଁ, ନାଇଁ, ମୋର ଆଁଖିଟା ପଦ୍ମ କଢ଼ି ପରି ଦିଶସି, କହସନ୍ ଗାଁ ଲୋକ ମତେ। ଯାହାର ଯଦି ଇଡ଼କି ଇଡ଼କି ଅଛେ, ଆରେ ଫୁଲି ଫୋସକା ଯଦି ହେଲା, ପୋଟ ରୋଡ କରି ଫୁଟି ଯିବା। ହେବା। ଆର୍ ମୋର ଆଁଖ୍ କେ ଦେଖ, ଲାଇଟ୍ କେ ବନ୍ଦ କର। ଓ, ଲାଇଟ୍ ବାଲା ଆଁଖି ଏ। ମାସ୍ କେ 1600, 1700 ହଉଛେ। ତାର ଟିକେ ଯୋଡ଼ି ଦିଅ। ଢିଲା ଥିଲା, ଦେଖ, ଫୋନ କର ଲଗା। ମୋର ଆଁଖ୍ କେ ଦେଖ। ହଁ, ହଁ, ଦେଖ। ଏଟା କେ କହେସନ୍ ନା? ନାଇଁ ଦେଖବାର, ଆମର ଦୈତାରୀ ଗାଁ ଲୋକ ସମସ୍ତେ ଦେଖ। କେନେ ଦେଖ, ତମେ ଦେଖ। ସରମଲି ସରକାର, ଏଇ ରାଜା ଖଡ଼ିଆର ଭରକା କେ ଦେଖ। ଏ, ଖବରଦାର ଥିବା, ମତେ ଭରକା ବୋଲବା ନାଇଁ। ମତେ ଭରକା ବୋଲବାଟା ନୁହେଁ ସେ। ଭରକା ବୋଲବାଟା ନୁହେଁ ସେ। ଆଗୋ। ତୋକେ ବି ମାନମି। କି ଦୂତୀ ମୁଖେ ନ ମାଡ଼େ ଲାଜ। ଏ, ଇଟା ମନୁଷ କରା ବି ଲାଜ। ଏ ମା ଫେରି ଯା, ଫେରି ଯା, କହୁଛି ଆଜ। ଦୂତୀ ମୁଖେ ନ ମାଡ଼େ ଲାଜ। ପଲାରେ ଏ ଦୂତୀ କହୁ ତୁଇ ଅନୀତି, ପଲାରେ ଏ ଦୂତୀ କହୁ ତୁଇ ଅନୀତି, ମାନ୍ୟରେ ଭଣଜା ସିନନ୍ଦ ସୁତ ଗୋ, ଦୂତୀ ମୁଖେ ନ ମାଡ଼େ ଲାଜ। ଆଗୋ ଫେରି ଯା, ଫେରି ଯା, କହୁଛି ଆଜ, ଦୂତୀ ମୁଖେ ନ ମାଡ଼େ ଲାଜ। ସେ ପିଲାର ଘର ଦୁଆର ଅଛେ, ପିଲା। ତାଙ୍କ ପିତା ନନ୍ଦ ରାଜା ହେବେ ମୋର, ମାନ୍ୟରେ ସେ ବଡ଼ ଭ୍ରାତା। ତାଙ୍କ ପିତା ନନ୍ଦ ରାଜା ହେବେ ମୋର, ମାନ୍ୟରେ ସେ ବଡ଼ ଭ୍ରାତା। ମାଇ ଭଣଜାର ବିରତି କାହିଁ ବା, ମାଇ ଭଣଜାର ବିରତି କାହିଁ ବା, ଗୋପେ କହିବେ ତୁ ଚାରୁଣୀ ଆଜ, ଦୂତୀ ମୁଖେ ନ ମାଡ଼େ ଲାଜ। ଫେରି ଯା, ଫେରି ଯା, କହୁଛି ଆଜ, ଦୂତୀ ମୁଖେ ନ ମାଡ଼େ ଲାଜ। ତମକୁ ଜୁହାର କରୁଛେ। ସେ ପିଲାକେ, ସେ ପିଲା ଛୁଆ ଅଛନ୍ ପରେ, ଏଡ଼େ, ଏଡ଼େ, ଏଡ଼େ। ଆଗୋ ପତି ଥାଉ ଯିଏ କରେ ଅନ୍ୟ ପତି, ନାହିଁ ତାର ଭଲ ଗତି। ତାର ଟିକେ ସତୀ ରଜରବତୀ ଦେଖ ଯେ, ମୁନୁଷ ଥିଲେ ପରେ ମୁନୁଷ ନି କରେ। ପତି ଥାଉ ଯେତି କରଇ ଅନ୍ୟ ପତି, ସଂସାରେ ନାହିଁ ତାର ଭଲ ଗତି। କାର ଭଲ ଗତି ନାଇଁ କି ଥୋ କି ନାଇଁ ଥୋ, ମୋର ତ ଭଲ ଗତି ଅଛେ। କେତେଟା ସ୍ୱାମୀ କରିଛ? ତିନଟା ମୁନୁଷ କନି ନା, ଗୁଟେ କେ ଠେସି। କେନ୍ଟା ତମର ସ୍ୱାମୀ ମାନେ, ମତେ ଟିକେ ଦେଖା। ଇଟା ଗୁଟେ ଛେଦ ଖୁଣ୍ଡିଆଟା ହେ। ଆରେ ଏଟା ଗୁଟେ, ଆର୍ ସେଟା ଗୁଟେ, ଆର୍ ଗୁଟେ କେ ଠେସି ଦେ। ଇ ତିନଟା ବୁଢ଼ା ତମର ଘର ବାଲା? ତିନଟା ଗୁଟେ ଲାଇନ ଦି ଧୋତି ପିନ୍ଧି ମାନେ। ଇଟା ଗୁଟେ ଖାଲି ଏବେ ଗାଡ଼ି ମଟର ଟିକେ ସଞ୍ଜୟ। ଏମାନଙ୍କର ମଝାର ଦାନ୍ତ ଭାଙ୍ଗି ଗଲା ନା ଯେ? କେନ୍ଟା? ଏଟା ଖଟମଚୁଆ ପାଏଲା। ଏ ଦାନ୍ତ କେ ଖଟମୁଚା କେ। କିରା ହେଇକରି ମରିଯିବ, କିରା ହେଇଯିବ, ତମର ଦେହ ସାରା କିରା ହେଇଯିବ। ହେ ଭଗବାନ ପ୍ରଭୁ, ହଁ। ପିଲା ଛୁଆ ତ ନେହେଲୁ, ନେହେଲୁ, ହଁ। ମତେ ହେ କିରା ଗୁଟେ ଦିଅ। ଯେ ହେ କିରା ହେଲେ ଏ ମା ବୁ ଦେ ବଲବା। ବୁ ନି ବୋଇଲେ ବି ତ ପେଟ ଭିତରେ ଧରିଥିଲେ ଏମିତି ସୁଖ ଭୋଗ ଥିବା। ଛି, ଛି, ଛି। ଗୌତମ ଋଷିଙ୍କର କଥା ଶୁଣିଛ? ତାଙ୍କର ପତ୍ନୀ କିଏ ଜାଣିଛ? ତାର ପତ୍ନୀ ତ ଅହଲ୍ୟା। ହଁ, ଅହଲ୍ୟା। ହଁ। ଅହଲ୍ୟା ନାରୀ ତିନି ବ୍ରହ୍ମାଣ୍ଡରେ ଗୋଟିଏ ସୁନ୍ଦରୀ ଥିଲେ। ମୁଇଁ ବି ତ ଗୁଟେ, ଆମର ପଞ୍ଚାୟତ ମୁଇଁ ତ ସୁନ୍ଦରୀ ଥିଲି ନା। ଓ ସୁନ୍ଦରୀ ଉଇଲ ଗନ୍ଧରୀ। ଆଦେ। ସ୍ୱର୍ଗର ଦେବତା ମାନେ ଦେଖିକରି ଅହଲ୍ୟା ନାରୀକେ ଥରହର ହେଇଯାଉଥିଲେ। ମୋର ପଞ୍ଚାୟତ ସାରା ଲୋକ ଦେଖିଲେ ମତେ ଏମିତି ହଲି ଯାଉଥିଲେ। ଏବେ ଦିନେ ଇନ୍ଦ୍ର, ଚନ୍ଦ୍ର ଏବଂ ସୂର୍ଯ୍ୟ ଅହଲ୍ୟା ନାରୀର ରୂପ ଯୌବନକେ ସହି ନାଇଁ ପାଇଲେ। ହଁ। ଆଉ ସ୍ୱର୍ଗରୁ ମର୍ତ୍ତ୍ୟକେ ଆସଲେ, ହଁ। ଆଉ ଛଳନା କରି କରି ଅହଲ୍ୟା ନାରୀ ସଙ୍ଗେ ପିରତି କରିଥିଲେ। ଇ କଥା ତାଙ୍କର ସ୍ୱାମୀ ଯେତେବେଲେ ଗୌତମ ଋଷି ଜାଣି ପାଇଲେ, ଅହଲ୍ୟା ନାରୀକୁ ଅଭିଶାପ ଦେଲେ, ତୁଇ ତ ପର ପିରତି କରି କରି ବିଟପି କଳଙ୍କିନୀ ହେଲୁ, ହଁ, ହଁ। ମୋର ଘରେ ଥାଇ କରି, ସଂସାରେ ଥାଇ କରି ତୋର କିଛି ଲାଭ ନାଇଁ। ଲାଭ ନାଇଁ। ଯା, ମୁଇଁ ତତେ ଅଭିଶାପ ଦଉଛେଁ, ହଁ। ମୋର ଅଭିଶାପ ପାଇ ତୋର ସାରା ଶରୀରଟା ପଥର ହେଇଯିବା। ହେ ପର ପିରତି କରିଥିଲା ଅହଲ୍ୟା ନାରୀ ବୋଲି କରି ପାଷାଣ ହେଇକି ରହିଥିଲା। ଯିଏ କି ଲଙ୍କପତି ରାବଣ, କୋଟି କଳ୍ପକେ ତାର ଆୟୁଷ ଥିଲା, 18 ଗଣ୍ଡା କୁମରକୁ 1300 ତାର ନାତି ଥିଲା। ନାତି, ହଁ। ବ୍ରହ୍ମା, ବିଷ୍ଣୁ, ମହେଶ୍ୱର ଯେନ୍ତା ତୃତୀୟ ପୁରୁଷ, ରାବଣ ମଧ୍ୟ ଚତୁର୍ଥ ପୁରୁଷ। ଜ୍ଞାନୀ ଭିତରେ ମହାଜ୍ଞାନୀ ଥିଲା ଦଶାନନ ରାବଣ। ରାବଣର ଏତେ ବୁଦ୍ଧି କାହାର ନାଇଁ ଥାଇ, ରାବଣର ଏତେ ବେଦ କାହାର ନାଇଁ ଥାଇ। ରାବଣ ଗୋଟେ ବ୍ରାହ୍ମଣ ପୁତ୍ର ଏ। କିନ୍ତୁ ସବୁ ବୁଦ୍ଧି ଥିଲା। ଯମରାଜାକେ ଆଣିକରି ତାର ଘରେ ଘାସ କଟଉଥିଲା ରାବଣ। ହଁ, ହଁ। ଶନି ଦେବକେ ଆଣିକରି ବାନ୍ଧିକରି ରଖିଥିଲା। ହଁ, ହଁ। ସୂର୍ଯ୍ୟପୁତ୍ର ଶନି। ଶନି, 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 ଶନି ଦେବ। 33 କୋଟି ଦେବତା ରାବଣଙ୍କର ଘରେ ରହିକରି ରାବଣକେ ସେବା କରୁଥିଲେ। ଆଚ୍ଛା। ଏତେ ଜ୍ଞାନ ଥିଲା ରାବଣର। କିନ୍ତୁ ସୀତା ମାତାଙ୍କୁ ଯେତେବେଲେ ଚୋରି କରିଥିଲା, ସେଇ ପ୍ରଭୁ ମର୍ଯ୍ୟାଦା ପୁରୁଷ ରାମଚନ୍ଦ୍ର ତାକୁ ଅଧା ବୟସରେ ମୃତ୍ୟୁଦଣ୍ଡ ଦେଇଦେଲେ, ଇ ପର ପିରତି କାରଣରୁ। ଆଉ ତମେ ମତେ ଶିକ୍ଷା ଦିଆ ଆସିଛ ଏଇଟା, ନାଇଁ କି? ଇଟା ଶିକ୍ଷା ନାଇଁ ସେ କେମା, ଇଟା ସେ ଖରାପ କଥା। ଆଗୋ ପତି ଥାଉ ଯିଏ କରେ ଅନ୍ୟ ପତି, ନାହିଁ ତାର ଭଲ ଗତି। ଶଙ୍ଖା ସିନ୍ଦୂରକୁ କଳଙ୍କ ଲାଗିବ, ଶଙ୍ଖା ସିନ୍ଦୂରକୁ କଳଙ୍କ ଲାଗିବ, ନ ସହିବେ ସେହି ଧର୍ମରାଜ। ଦୁତି ମୁଖେ ନ ମାଡ଼େ ଲାଜ। ଆଗୋ ଫେରି ଯା, ଫେରି ଯା, କହୁଛି ଆଜ, ଦୁତି ମୁଖେ ନ ମାଡ଼େ ଲାଜ। ତମକୁ ଜୁହାର ବାବା। ଆଗୋ ହେ କୃଷ୍ଣଙ୍କ ଆଦେଶ ମାନି ଗୋ, ଆସିସ ଦୂତୀ ସଜନୀ। ଆଗୋ କହେବ ପିଲାକେ ଗୋ ଆସିବେ ମୋର କୁଞ୍ଜକେ। ଆଚ୍ଛା। ସଜନୀ ଲୋ, ହେ ରେ ମୋର କୁଞ୍ଜର ଚାବିଟା ଘେନି। ସେ ପିଲା କହୁନ୍ କହୁନ୍ କହିଦେଲେ, କିଛି କଥା ନାଇଁ। ଯଦି ଯାହାର ଭାଗ୍ୟରେ ଯାହା ଘଟବାର ଥିବା, ସେଟା ଘଟବା। ସେ ପିଲାକେ ଗୁଟେ କଥା କହେବ। ମା, କାଁ କଥା? ସେ ପିଲାକେ କହବ ଯେ ତମର ମାଇ ଘରକେ ତମେ ନିଜେ ଯାଅ। ହଁ। ନିଜର କାମ ନିଜେ କଲେ ବହୁତ ବଢିଆ ବାପା। ହଁ, ହଁ। ସେ ପିଲାକେ କହବ ଯେ ତମର ମାଇ ଘରେ ଇ ଚାରିଟା ଦିଗ ନିଅ ଅଛି, ପୂର୍ବ, ପଶ୍ଚିମ, ଦକ୍ଷିଣ, ଉତ୍ତର। ଆଚ୍ଛା। ଇ ଚାରିଟା ଦିଗରେ 16ଟା ତାଲା ଦେଇଥିବେ। 16ଟା ତାଲା? ବୁଆ, ତମର ଘର କେନ୍ଟା? ଇଟା ନି ଦେଖବାର? ଇନୁ ଯଦି ଗନି ନେବ ଇ ଖୁଟା, ବୋଲେ ଏନ୍ତା କିନ୍ଦ୍ରେ ଦେବ, 16ଟା ଖୁଟା ଲାଗିଥିବା। ଲାଗିଛେ ଗୋ। ନାମ ଯଜ୍ଞରେ 16ଟା ଖୁଟା ହିଁ ଲାଗସି। ହଁ, ହଁ। ତ ଇଟା ହଉଛେ ଆମ ଘର। ଆଚ୍ଛା। ଆର୍ ହେ ମଝି ଯେ ନାଇଁ ବନେଇଛ ଏଟା? ହଁ, ହଁ, ବଖରା। ହଁ, ହେ ମଝିର ବଖରାରେ ମୁଇଁ ରହିଥିମି। ଆଚ୍ଛା। ହଁ। ଇଟା 16ଟା ତାଲା ମାରିଛ? 16ଟା ତାଲା, ଜଗୁଆଲ ମାନେ ଜଗିଥିବେ। ଆଠଟା ଜଗୁଆଲ ଜଗିଥିବେ। ଆଠଟା ଜଗୁଆଲ ବି ଥିବେ। ଯେ ଚାବି ନମ୍ବର ଦିଅ, ଖୋଲି ଦେବା। ବେଶର୍ମି, ହେ ପିଲାକେ କହବ କହୁଛେ ପରେ। ଓହୋ, ପିଲା ତ ସ୍ୱୟଂ ନାରାୟଣ ପରେ। ସେ ପିଲା ଆମ ଘରକେ ନିଜେ ଚାବି ଆଣିକରି ଆସବେ। ଯେ ମା, ହେ ପିଲା ଏକଲା ହେବା କି ଦିଦି, ବୁଢ଼ା ସୁନା 15-20ଟା ମାନେ ଆଣିକରି ଆସବା। ଟୁକେଲ ଦେଖି ଆସବ। ନଡ଼ିଆ, ନଡ଼ିଆ ଗୋ, ମୋର କଥା ବେଲେ ବୁଆ, ସବୁବେଲେ ଖାଲି ଆସଲା ବେଲେ। ସେ ପିଲାକେ କହବ ଯେ ନିଜେ ଚାବି ଆଣିକରି ଆସବେ। ଓହୋ। ଆର୍ ଖୁଲବେ। ଆଉ ଗୁଟେ କଥା ମୋର ତରଫରୁ କହବ ପିଲାକେ। ହଁ, ହଁ। କଞ୍ଚା ଇଟା ସଟା ପଟା, ହଁ, ହଁ। ଘର ବନେଇଛୁ ତାହାକେ, ଆଚ୍ଛା। ପରର ଦ୍ରବ୍ୟକେ ଆଶ ନାଇଁ କରେ ବାବୁ, ଆଶ କର ନିଜର ବାହାକେ ବୋଲେ। ଏ ପିଲା ବୁଝବେ ତ ବୁଝବେ, ଶିକ୍ଷିତ ପିଲା ହେବେ ତ ବୁଝବେ, ଆଉ ମୂର୍ଖ ପିଲା ହେବେ ନାଇଁ ବୁଝନ୍। ଯା, ଏ କଥା କହବ ହେ ପିଲାକେ। ତମେ ନାଇଁ ଯ। ନାଇଁ। କୁକୁରା ବୋବାଲନ। ଇଛନ୍ କେତେ ତେଲ ଲଗାବ? ସକାଲ ପେଲାନ। ଆଗୋ ଇ ଦୂତିକା ବଇଲେ ଯାଉଛି ମୁହିଁ, ଇ ମାଇ ମୋ ବୋଲ ସେଅନି ମାନିଲ ନାହିଁ। ଆଗୋ ଏ ଶୁଣି ରାଧିକା ନ ଦେଲେ ଉତ୍ତର। ଆରେ ଗଲା ବାଟେ ତତେ ମାରୁହା ପରମା, ଯିବେ ବୁଢ଼ା। ହେନ୍ତା କାମ କରବ ନାଇଁ। ଏ, ମୁଇଁ ଆର୍ ଫୁଟେ ନାଇଁ ଯାଏ। ବୋର୍ଚୋ ଫୁଟୁଛେ, ମୋରଟା ବି ପାରାଚ୍, ପାରାଚ୍ କର। ଫୁଟେ ଦେ, ଫୁଟେ ଦେ। ଦେଖିଛୁ ନା, ପାରାଚ୍ କର। ବୁଢ଼ା ବୁଢ଼ୀ ହେଲ ନା, ଆଣ୍ଠି ମନ ତ ଢୁକଲା ହେଲା ନା। ଏଟା ଆର୍ ଫୁଟବା ହେ? ଆମେ ଜୁଆନ ଅଛେ, ବୋଲେ ଫୁଟୁ। ଆଚ୍ଛା, ଇଟା ସିନା ନାଇଁ ଫୁଟେ ନା। ଗୋଡ଼ଟା ଫୁଟା। ଗୋଡ଼ଟା ଫୁଟା। ଇଟା ଆଙ୍ଗ୍ଠି ନେସି। ଆମର ବାରି ମୋରଟା ହେନ୍ତି ନାଇଁ ଫୁଟେ। ନାଇଁ ଫୁଟେ। ହଁ, ଚାଲ, ଚାଲ।